ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆଗୁଡ଼ା। ହ୍ୟାଲୋ ହାଏ ନମସ୍ତେ, ଭଲରେ ଥାଆନ୍ତୁ ସମସ୍ତେ। ଆଜି ସରସ୍ୱତୀ ପୂଜା, ଶ୍ରୀ ପଞ୍ଚମୀ ସରସ୍ୱତୀ ପୂଜା, ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ପୂଜା ପାଠ ସବୁ ସରିଗଲାନ, ପ୍ରସାଦ ଖାନା ବି ସରିଗଲାନ। ଏହାଚିନ୍ ବାହାରିଛେଁ ମୁଇଁ ନିନିର କାନ୍ ଫୁଡ଼ାବାର୍ ଲାଗି ଟିକେ। ଆମର ଇନର୍ ସୁନାରୀର ନିକେ। ଗଲା ବର୍ଷ ଏନ୍ତା ବେଲେ ତ ଓଡ଼ିଶୀରେ ଫୁଡ଼େଇଥିଲି, ପାଛି ଯାଇକରି ଖୁଲି ଦେଇଛେ ଫିର୍। ଆଜି ଫିର୍ ଯାଉଛେଁ ପୁରୁଣା ସୁନା ନେଇକରି ସେଟାକେ ମେଲ୍ କରମି, ଗୋଲ୍ କରାମି, ରିଙ୍ଗ କରାମି ଆର୍ ପିନ୍ଧାମି, ଫୁଡ଼ାମି ତାହାକେ ଆର୍ ଆନମି। ବାବୁ ଫିର୍ ଫୁଡ଼େଇ ହେମି ବୋଲଛେ, ଯଉଁ ତ ଆଘୁ କଥା ହେଇକରି ଆଏମା। ଏଇଟା ଆମେ ଫିର୍ ପଲେଇ ଆଇଲୁ ବଲାଙ୍ଗୀର ଟିକେ। ନିନିର କାନ୍ ଫୁଡ଼ା ଛାଡ଼ିକରି ବେଲେ ହେନ୍ତା କାମ୍ ପଡ଼ଲା ତ। ତାର ସୁନା କାମର ଲାଗି ଏକା ଆସିଛୁଁ, ଅଲଗା କିଛି କାମ୍ ନାଇଁ ସେ ବାକି। ସେ ସୁନା ଯେନ୍ ପୁରୁଣା ସୁନା ନାଇଥିଲା, ମେଲ୍ଟ କରାହେଇଛେ, ସେଟା ଫିର୍ ଏସିଡ୍ କରି କରି ନେମୁ। କେତେ ହଇରାଣ ବଲ। ଏଟା ଫିର୍ ଇନେ ଫିର୍ ମେଲ୍ଟ କରବାକେ ପଡ଼ଲା। ହଁ, କାଣା କରା ପଡୁଛେ, ଏନ୍ତା ହିଁ ବହୁତ ଟାଇମ୍ ହଉଛେ ତମକୁ ଯେ କିଏ ଜାନେ। ନି ଭିଡ଼ିଓ କର, ଟାଇମ୍ ହଉଛେ ବୋଲଛନ୍। ଏଟା ଫିର୍ ଟିକେ ମେଲ୍ଟ କର୍ମା ବୋଲଛନ୍ ତଲେ। ଆଜ୍ଞା ଖାଲି ସୁନା ମେଲ୍ଟ କରବାର୍ କାମ କରସନ୍। हम आपस में समझौता कर लेंगे तो अच्छा रहेगा। तुम लोगों की तरह मैं बातें नहीं करता। हर मील। ହଇରାଣ ହେବାର୍ ଥିଲେ ହେବାକେ ପଡ଼୍ସି। ହେନେ ଫିର୍ ଲୁହା ମିଶିଛି ବୁଇ ଦେବା। ହେଟା ଫିର୍ ପଲେଇଛୁଁ। ହେଟା ତ ଆମର୍ ସୁନା ଥିଲା 1 ଗ୍ରାମ, ଫିର୍ ଆର୍ ହେଟା କାଣା କା 950 ବାହାରିଲା ମେଲ୍ଟ କଲା ପରେ। ଫିର୍ ଇନକେ ଆଇଛୁଁ, ଇନୁ ବିସ୍କୁଟ୍ ନେମୁ, ଫିର୍ ସେନେ ତାର୍ କର୍ମୁ, ନିନିକେ ଫୁଡ଼ାମୁ, କେତେ କାଣା ରେ ବୁଆ। ଫିର୍ ବଲାଙ୍ଗୀରରୁ ଏଇଟା ମହାଦେବ ପାଲି ତକ୍ ବସ୍। ଫିର୍ ଇହାଦେ ଏଇଟା ସେ ସୁନା ତାର୍ ନିନି ଯେନ୍ ଫୁଡ଼େଇ ହେବା ଯେ। ଡେଲି ପେମେଣ୍ଟ ଏଲାଉ ବୋଲଛି। ମହିମୁଣ୍ଡାର ଇ ଦୁକାନ, ଏଇଟା କାନ୍ ଫୁଡ଼େଇ ଦେମା ବୋଲଛେ। ନୂଆ ଦୁକାନ, ନିନି ତାର୍ ସାଙ୍ଗ ଘର୍ ଇନେ ଏକା ଫୁଡ଼ାମି ବଏଲା କିନି। ତାର୍ ସାଙ୍ଗ କରିକିନି, ତାର୍ ସାଙ୍ଗ ଘର୍ ଦୁକାନ ଏଇଟା ତ ହେଥିର୍ ଲାଗି। ଛାଡ଼ ତ ଗୋ। ଏରେ, ଏରେ, ଏରେ। ଛାଡ଼ ତୁଇ। ଫିର୍ ଫୁଡ଼େଇ ହେଲା। ନି ଚିଁ। ଫୁଡ଼େଇ ହେବାର ଇଚ୍ଛାରେ ଥିଲେ କାହିଁ ଚିଆଁବା। ତ ମହିମୁଣ୍ଡାକେ ଘରକେ ଯାଉ ଯାଉକେ ଅନ୍ଧାର ପୁରା। ଫୁଡ଼େଇ ହେଲା ରେ ଆଜି। ସେଦିନ ଗଲା ବର୍ଷ ତ ଫୁଡ଼େଇ ହେଇଥିଲା ଓଡ଼ିଶୀ ନେ ହେଟା। ଫୁଣୁ ହେଟା ହେଇଯାଇଛେ ରେ ମା, ପୁରା ବଢ଼େ ଫୁଣୁ, ଜଣା ନି ପଡ଼ବା। ଆର୍ ଇଆଡ଼େ ଦେଖୁନ୍, ଇଟା ବି ଇଆଡ଼ରଟା ନି ଚିଆଁବାର୍, ହିଆଡ଼ରଟା ଚିଉଁଛେ ବୋଲଛେ। ଗୁଟେ ବଡ଼୍ କାମଟେ, ଯାର୍ ଘରେ ଟୁକେଲ୍ ମାନେ ଥିସନ୍, କାନ୍ ଫୁଡ଼ା କାମଟେ ହେଲେ ବଡ଼୍ କାମଟେ ହେଲା ଭଲିଆ ଲାଗ୍ସି। ତାର୍ ସାଙ୍ଗେ ବାବୁ ବି ଫୁଡ଼େଇ ହେଲା। ନାକେ ତ ନି ଫୁଡ଼େଇ ହଉନ, କେବେ ନି। ଆଜି ଆମର୍ ଥିଲା ଏନ୍ତା ଦିନ୍। ଗଲା ବର୍ଷ ଫିର୍ ଓଡ଼ିଶୀ ନେ ଫୁଡ଼େଇ ହେଇଥିଲା, ଗନ୍ଧି ଯେ ପାଚି ଗଲା, ଖୁଲି ଖୁଲା ରଖି ଦେଇଥିନୁ। ଆର୍ ଓଡ଼ିଶୀ ବାଲେ ହେଟା ନିକେ ସୁନାଥି ନି ଫୁଡ଼ାବାର୍ ରେ ବୁଆ, ଇଥି ଫୁଡ଼ଉଛନ୍। କାଏଁଥିରେ ନନି, ବ୍ରୋଞ୍ଜ କି କାଣା ଗୁଟେ ଥି? ବ୍ରୋଞ୍ଜ। ବ୍ରୋଞ୍ଜ ଥି। ଆଜି ଆମର୍ ବ୍ଲଗ୍ ଭିଡ଼ିଓ ଏତ୍କି ରହୁଛୁଁ। ଭିଡିଓକେ ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରବେ। ରହୁଛୁଁ, ବାଏ ବାଏ, ଗୁଡ୍ ନାଇଟ୍। ଟାଇମ୍ରେ ଥିଲା ଭଲିଆ ଲାଗ୍ସି। ଫିର୍ ଇଟା ମହିମୁଣ୍ଡା ତକ୍ ପଲେଇଛୁଁ ଆମେ ଏଟିଏମ୍କେ। ଠେଲ, ଏତେ ରିସେ କେଁ ମା, କବାଟ ଠେଲି ନି ପାରବାର୍। କେନ୍ତା ଧୁଇଲ୍ ଗୁଣ ଏଟିଏମ୍ ପୁରି ଯାଇଛେ ବୁଆ ଗୋ।